ମୋର୍ ଛୁଆ ପୁରୀ ଆଉ ଚନାଚୁର୍ ଖାଇବି କହେଲେ ତ ତାକେ ପୁରୀ ଛାନି ଦଉଛେଁ। ଚନା ଝୋଲ୍ ତ ବନେଇଦେଲି ନ, ଏଇଟା ପୁରୀଟା ଛାନି ଦଉଛେଁ। ଖାଏବା ଆଉ ଯିବା ଫେନ୍, ନେଇକରି ଯିବା ଫେନ୍। କହୁଛେ କାଲ୍ ପରଦିନ, "ମା, ମତେ ପୁରୀ ଆଉ ଚନାଚୁର୍ ବନେଇ ଦେ, ନେଇକରି ଯିବି ସ୍କୁଲ," କହୁଛେ। ଏଇଟା ବନେଇ ଦେସି କହୁଛେ। କାଁ କରବ, ତାକର୍ ଟିକେ ମନ୍ ପସନ୍ଦ ବି ଟିକେ ଦେଖବାର୍ ଅଛେ ନା। ତାକର୍ ମନ୍ ପସନ୍ଦ ଜିନିଷ୍ ବନେଇଲେ ଆଉ ଟିକେ ଖୁସ୍ ହେଇଯିସନ୍ ଛୁଆମାନେ। ଏନ୍ତା ଚନା ବନେଇଛେଁ ତାର୍ ଲାଗି। ମୋର୍ କଢ଼େଇଟା ବି ଉଲ୍ଟି ଯାଉଛେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଆଜକା ହଉଛେ 4 ତାରିଖ, ଶୁକ୍ରବାର। ଆଉ ଆଜକା ଆମର୍ ନିନି ଛୁଆ ଯାଉଛେ ସ୍କୁଲ। ନାଇଁ, ଆଜକା ରେଡି ସେଡି ହେଇଯାଇଛେ। ଇଆଦେ ଟେମ୍ପୁକେ ଟାକିଛୁଁ, ଭେଟେ ଭେଟେ ଘରକେ ଆସବା ବଲେ ବାଟ ମୁହଁକେ ଯିମୁ। ଆଜକା ଟିଫିନରେ କାଁ ନେଇଛୁ ବେଟା, କହିଦେ ତ। କାଁ ଧରିଛୁ? ପୁରୀ ଆଉ ଚନା। ପୁରୀ ଆଉ ଚନା ଝୋଲ୍। ହେଁ? ମତେ ଇଏ କାଲ୍ ପରଦିନ କହୁଛେ, "ମା, ମତେ ପୁରୀ ଆଉ ଚନା ଝୋଲ୍ ବନେଇ ଦେ," କହୁଛେ। ବୋଲେ ଆଜକା ତାକେ ପୁରୀ ଆଉ ଚନା ଝୋଲ୍ ବନେଇ ଦେଇଛେଁ। ସ୍କୁଲକେ ଧରିକି ଯାଉଛେ ନା ବେଟା। ନନୀଟା ରେଡି ହେଇଗଲା, ତା ସ୍କୁଲ ଡ୍ରେସ୍ ପିନ୍ଧିକିରି। ଆଜକା ଶୁକ୍ରବାର ଏ, ଶୁକ୍ରବାର ଦିନ ଧଲାଟା ପିନ୍ଧସନ୍, ତ ଧଲାଟା ପିନ୍ଧିଛେ। ହାଏ କରିଦେ, ଭଲସେ ହସି ଦେ, ହସି ଦେ ଟିକେ, ନି ହସୁ। ଏନ୍ତା ଯାଉଛୁ ଆମେ ଟେମ୍ପୁ ଠାନକେ, ଟେମ୍ପୁ ବାଲା ପଲେଇ ଆସଲା। ଆଜକା ମୌସମଟା ଠିକ୍ କରିଛେ, ବାଦଲିଆ ବାଦଲିଆ କରିଛେ, ବର୍ଷା ନି ହେବାର୍। ଆସିଗଲା ଟେମ୍ପୁ ବାଲା। ଚାଲ। ବାହାରେ ମୁଁ ବେହେରା ପଲେଇ ଫୋନ କଲି, ଗୋଟେ ଲାଇନ ଦେ, ଆଇଲା ବେଲେ। ଚାଲ। ଟାଇମ୍ 6:10। ଠିକ୍ ଅଛି, ଭଲସେ ଢୁକିରି ବସ୍। ହଁ, ତା ପାନି ତ ଛାଡ଼ି ଦେଇଛେ। ପାଣି ଟିକେ ପିଇଥାନ୍ତୁ ନା। ଟିକେ, ଟିକେ, ଗୋଟେ ମିନିଟ୍ ରୁହନ୍ତୁ। ନି ଯା କହୁଛେ। ଓହୋ, ଏଇଟା ଦେଇଛୁ। ଭିତରକେ ଢୁକି ବସ ଲୋ, ଲେଦ୍ରେଇ କରି। ପଡ଼ି। ଉଦୟ, ଉଦୟ। ଉଦୟ ଭାଦି। ନାନୀ। 7 ବଜେ ଷ୍ଟାର୍ଟ ହେଇଛେ। ସ୍କୁଲ ଗଲା ଟେମ୍ପୁ, ତାକେ ଛାଡ଼ିଦେଲି ଟେମ୍ପୁଥି। ଏଖେନ୍ ମୁଇଁ ଘର୍ ଯାଉଛେଁ। ଟେମ୍ପୁଥି ନି ଯାଏ କହିକରି ବସୁ ନି ଥିଲା, ତ ତାକେ ମୁଇଁ ଜବରଦସ୍ତି ବସାଲି ଆଉ ତାକେ ପଠାଲି। ତ ଇନୁ ଭିଡ଼ିଓକେ ମୁଇଁ ଏଣ୍ଡ କଲି। ବାଏ।